ସେ କାହାର ହାତ ହେଇପାରେ? ସାର୍, ରୁକୁ ସୁନା। ଆପଣ ଇ ସେ ଯେନ୍ତା ଦିଦିଙ୍କେ ମାରି ଦେଇଛେ, ହେନ୍ତା ସେ ବି ଦିନେ ମରବା, ତାକେ ପୁରା ଫାଶୀ ହେଇଯାଉ। ଆଉ ତାଙ୍କର ଲାଗି ଯେତେ ତାଙ୍କର ଫ୍ୟାନ୍ସ ଅଛନ୍, ତାଙ୍କେ ଯେତେ ଲୋକ୍ ଭଲ ପାଉଥିଲେ, ସଭେ ଏଇ ଜିନିଷଟାକେ ସବକେ ଜଣାବେ। ରୁକୁ ସୁନା ବିଲକୁଲ ଭଲ ଲୋକ୍ ନାଇଁ ସେ, ତାଙ୍କେ ସବୁବେଳେ ମୁଇଁ ଫଟୋ ମତେ ଦେଖିଲେ ମତେ କେତେ ଲାଗି ଯାଇସି। ବେଟା, ବର୍ଷକର ରଗତ ଟେଣାକେ ମୁଇଁ ଆନିକରି କାଠ ପତର ବିକି କରି ତୋକେ ପୁଷଲି ବେଟା। ତୁଇ ସବକର ଲାଗି ତୁଇ ଲଢ଼ଲୁ ବେଟା, ସବକର ଇନସାଫ ନେ। ଆଜି ତୋର ଲାଗି କିଏ ବି ନାଇଁ ବାହାରିବା। ଯେତେ ବି ପାରୁଛୁ ଓଡ଼ିଶାରେ ତାର ଫ୍ରେଣ୍ଡ ମାନେ ଯେତେ ଲୋକେ ସେୟାର କରିଥିଲା, ସବୁ ଲୋକ ଯେ ରୁକୁ ସୁନାରଟା ମାନେ କହିଥିଲା, ସବୁ କହିଦିଅ। ଆଜି ମୋର୍ ଝିଅ ହେଲା, ଆର୍ ଗୁଟେ ଝିଅ ହେଲା, କାଲକେ ହୁଏତ ଆର୍ କିଏ ନେଇ ହୋ। ତାର୍ ନାଁ ତ ନାଇଁ ଜାଣେ, ମୋଟାଟା ଟିକେ କଲାଟା। ମୁଇଁ ଦେଖିଲେ ଚିହ୍ନି ପାରବି ସେ ଡକ୍ଟରକେ। ଏତେ ମଜାକ ଉଡ଼େଇଲା ଯେ ମୁଇଁ ଆର୍ ରୁକସାନାକେ ଭବାନୀପାଟଣା ନାଇଁ ରଖେ ବୋଲି ବ୍ଲଡ ବ୍ୟାଙ୍କକେ ଗଲି। ମୋର୍ ଭାଇ ବ୍ଲଡ ଦେଲା, ରୁକସାନାକେ ବ୍ଲଡ କମି ହେଇଯାଇଥିଲା। ବ୍ଲଡ ଗଲାକେ ବ୍ଲଡ ବ୍ୟାଙ୍କରେ ଗୁଟେ ଭାଇ କହିଲେ, ଯେନ୍ ଅଛନ୍ ମୋଟାରେ ଟିକେ, ସେମାନେ କହିଲେ, ଆପଣ ଆଉଟଡୋରରେ ଟିକେ ଭଲସେ ବୁଝନ୍ ଆର୍ ରୁକସାନାକେ ନାଇଁ ରଖନ୍ ଇନେ, କାଏଁ ଯେ କି ଭଲସେ ଇଲାଜ ନାଇଁ ହେବାର ଭବାନୀପାଟଣା ନେ, ତମେ ନି ଯାଅ ବୋଲାକେ ମୁଇଁ ଆଉଟଡୋର ନେ ସାର୍ ସାଙ୍ଗେ କଥା ହେଲି। ତ ସାର୍ କହିଲେ କି, ଦେଖ, ରୁକସାନାକେ ଯେନ୍ ପ୍ରୋବ୍ଲେମ ମାନେ ହଉଛେ, ଇଟା ମତେ ନାଇଁ ଲାଗବାର ଯେ ଇ ଯେନ୍ ନିମୋନିଆ ଆରୁ ଜଣ୍ଡିସର ଲାଗି ହଉଛେ। ଇଟା କିଛି ମେଜର ଅଛେ, ଯେନ୍ଟା କି ଆମେ ନାଇଁ ଜାଣି ପାରବାର, ନାଇଁ ଜଣା ପଡ଼େ ତା, ତମେ ବାହାରକେ ନେବାର ଜରୁରୀ ଅଛେ। ଇନେ ମୋର ଇଟା ଇମାନେ ଦେଲେ ଆମକେ, ମତେ ବିକାଶରେ ଦେଲେ ଇମାନେ। କିଛି ନାଇଁ, ସେମାନେ ଯେନ୍ତା ନିକର ଗଲି, ସେନ୍ତା ଏନ୍ତା ଟିକେ ଛିଆଁ ଛୁଇଁ କଲେ, ସବୁ ଚେକିଂ କଲେ, ପେସେଣ୍ଟ ତ ଅଲରେଡି ଡେଥ୍ ଅଛି ବୋଲେ। ରୁକସାନାକେ ସ୍ଲୋ ପଏଜନ ଦିଆଯାଇଥିଲା। ଆର୍ ଇ ଯେନ୍ ଫାର୍ଷ୍ଟ ଆର୍ ସୁଟିଂ ଆର୍ ସେକେଣ୍ଡ ସୁଟିଂ ଯେନ୍ଟା କରାଗଲା, ଇ ଲାଷ୍ଟର ଯେନ୍ଟା ଦୁଇଟା ଅଛେ, ସେ ସୁଟିଂ ବେଲେ ଏକା ରୁକସାନାକେ ଦିଆଗଲା ଯେ ସ୍ଲୋ, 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 ସ୍ଲୋ କାମ ଦେଲା। ଧୀରେ ଧୀରେ ତାର ଗୁଟେ ଗୁଟେ ଅର୍ଗାନକେ ଧରବାର ଷ୍ଟାର୍ଟ କଲା। ତ ଡକ୍ଟର ବି ବଲାଙ୍ଗୀରରେ ଗୁଟେ ବଡ ଡକ୍ଟର ଥିଲେ, ଫାର୍ଷ୍ଟ ଯେନ୍ତା ମୁଇଁ ଗଲି, ସେନ୍ତା କହିଲେ ଯେ କିଛି ନା କିଛି ତାକେ ମେଜର ହେଇଛେ, ଯେନ୍ଟା କି ଜଣା ନାଇଁ ପଡବାର। ଏନ୍ତା କର ଗୁଟେ ଗୁଟେ ଲୋକକେ ନାଇଁ ଧରେ। ତ ଏତେ ସ୍ପିଡ ସେ ଗୁଟେ ଜିନିଷ ନାଇଁ ହୁଏ, ଯେନ୍ ବେମାର ବି ହଉ। ଏବେ ଗୁଟେ ସ୍ପିଡରେ ଗୁଟେ ପେସେଣ୍ଟକେ ନାଇଁ ହୁଏ। 3 ଦିନେ ଗୁଟେ ଲୋକର ଲିଭର ଖରାପ, 3 ଦିନେ ଗୁଟେ ଲୋକର ଇଟା ହେଇଯିବା କି ନାଇଁ ହୁଏ। ତାପରେ ମୁଇଁ ସେନେ ବି ବଲାଙ୍ଗୀରରେ ବି ଭଲ୍ ଇଲାଜ ନାଇଁ ହେଲା ପରେ ବହୁତ ସ୍ଲୋ ଆର୍ ବହୁତ ଲାପରୱାହି କଲାକେ ମୁଇଁ ବାଧ୍ୟ ହେଲି ଆର୍ ରୁକସାନାକେ କିନି ମୋର୍ ବହେନକେ ନିକଲେଇ ଦିଅ ବୋଲି। କାଁ ଯେ ବେଲେ ରୁକସାନାର ଗୁଡ ହାତ ଏନ୍ତି ଏନ୍ତି ହେଉଥିଲା ନା, ଆର୍ ଇମାନେ ଡକ୍ଟର ମାନେ ପୁରା ହେଲା କରୁଥିଲେ। କହିଲେ କି ରିପୋର୍ଟ ଆସଲେ ଏକା ଆମେ ତାକେ ଇଲାଜ କରମୁ ବୋଲେ, ପେସେଣ୍ଟ ମରି ବି ଯିବା ବୋଲେ ଇମାନେ ଇଲାଜ ନାଇଁ କରନ୍ ବଲାଙ୍ଗୀରରେ, ହେଟା ବି ଗଭର୍ଣ୍ଣମେଣ୍ଟରେ। ତ ମୁଇଁ କାଣା ଆଶ କରବି? ତ ଲାଷ୍ଟକେ ମୁଇଁ ଆଶ କାଣା କଲି କି କମ ସେ କମ ପ୍ରାଇଭେଟ ନେ ହେଲେ ନେଲେ ମୋର୍ ବହେନ ବଚି ଯିବା, ବଚି ଯିବା ବୋଲି ସେ ଆଶ ନେ ସେନେକେ ନେଲା ପରେ ଇମାନେ କହିଲେ କି ସ୍କ୍ରବ ଟାଇଫସର ଗୁଟେ ଜେହେର ଖେଲିଛେ ରୁକସାନାକେ, ଆରୁ କିନି ତାର ଇଲାଜ ଷ୍ଟାର୍ଟ ହେବା। ସ୍କ୍ରବ ଟାଇଫସର ଇଲାଜ କିନି ସେନେ କିନି 7 ଦିନେ 6 ଦିନେ ଖୁବ୍ ଭାରି କରି ଯାଉଥିଲେ, କେତେଟା ପେସେଣ୍ଟକେ ଦେଖିଲି। ହେଲେ ମୋ ରୁକସାନା କାହିଁକି ଏତେ ଦିନ ରହିଲା? ଆର୍ ଯଦି ସେମାନେ ଇଲାଜ ନାଇଁ କରି ପାରୁଥାଇ, ତ ମତେ 10 ଦିନ କି କେତେ ଦିନ ଭିତରେ ଏକା କହିଦେବାର କଥା କି ଆମେ ଇଲାଜ ନାଇଁ କରିପାରୁ, ଆମେ ନାଇଁ ଜାନୁ, ତମେ ନି ଯାଅ। ବାରମ୍ବାର କହୁଥିଲେ କି ଆଶ୍ୱାସନା ଦେଲେ, ଭଗବାନକେ ପ୍ରାର୍ଥନା କର, ଆରୁ ରୁକସାନାର ଧୀରେ ଧୀରେ ଇମ୍ପ୍ରୁଭ ହଉଛି। ମୁଇଁ ଭଲେ ହିଁ ପୋଷ୍ଟମର୍ଟମ ନାଇଁ କଲି, ହେଲେ ଇନେ ସମସ୍ତେ ଜନତା ଜାଣବାର କଥା ଯେ ଗୁଟେ ଭଲ୍ ମଣିଷର ବଡି ଏନ୍ତା ହେବା କି ନାଇଁ ହି। ଇମାନେ ନିଜେ ମାରିଦେଲେ। ଆରୁ ମତେ ତ ବହୁତରୁ ବହୁତ ଶକ୍ ଅଛେ ଯେ ଡକ୍ଟର ମାନେ ବି ଇନେ ମିଶିଥିଲେ ସେମାନଙ୍କର ସାଙ୍ଗେ। ମୁଇଁ ସେ ହସ୍ପିଟାଲର ବାରେ ନି କିଛି ନାଇଁ କହେବାର୍, ହେଲେ ସେ ଡକ୍ଟର ମାନଙ୍କର ବାରେ ନେ କହୁଛେ। ହେଲା, ଡକ୍ଟର ଟିଟି, ସନ୍ତୋଷ ଟିଟି। କିଏ ଇନଚାର୍ଜ ଥିଲେ? ଡକ୍ଟର ସନ୍ତୋଷ ଟିଟି ତାଙ୍କର ମେନ୍ ଥିଲେ, ଟିଟି, ଆଉ ଦୁଇ ତିନିଟା ଡକ୍ଟର ବି ଥିଲେ। ସେନେ ଗୁଟେ ଗ୍ରୀନ କଲର ପିନ୍ଧା ଗୁଟେ ନର୍ସ ଟାଇପର ଗୁଟେ ପୁଅ ଗୁଟେ ଥିଲା। ସେ କହିଲା କି ମୁଇଁ କାଣା କେନ୍ ଗାଁ ଗୁଟେ ନାଁ ଧରିଥିଲା ନା, ମୁଇଁ ଭୁଲି ଯାଇଛେ। ବାକି ସେ କାଣା କହିଲା କି ତମର ଆକାଉଣ୍ଟରେ କେତେ ଟଙ୍କା ଅଛେ, ମତେ ପ୍ରାଇଭେଟଲି କହେବ କି, ସିକ୍ରେଟଲି କହ ଯେ କିନି, ମୁଇଁ ନିକେ ଆମର ନିଜର ପ୍ରାଇଭେଟରୁ ଆମେ ମେଡିସିନ ନିକରି ନେ ପେସେଣ୍ଟ ମାନକେ ଦେସୁଁ, ଆର୍ ଆମେ ଦଉଛୁ ବି ବୋଲଲାକେ ତ ମୁଇଁ ଡରିଗଲି, ଏନ୍ତା କାଣା ଜିନିଷ ଦେସନ୍ ଇନେ? କି ପୁରା ଟର୍ଚର କରିକି ରଖିଥିଲେ ଭିତରେ, ଟର୍ଚର କରିକିନା ରଖିଥିଲେ ଇମାନେ। ରୁକସାନାର ହାଲତ ଦେଖନ୍, ସେ 20 ଦିନ ଭିତରେ ଏନ୍ତାର ହାର୍ଡ ହେଇଯିବା, ଆପଣ ଭାବନ୍। ଆର୍ ଆମକେ ଖାଲି ଆଶ୍ୱାସନା ଦଉଥିଲେ କି ପେସେଣ୍ଟର ଇମ୍ପ୍ରୁଭ ହଉଛେ, ଧୀରେ ଧୀରେ, ଧୀରେ ଧୀରେ ଇମ୍ପ୍ରୁଭ ହଉଛେ, ଇମ୍ପ୍ରୁଭ ହଉଛେ ବୋଲି କରି। ଆର୍ ଗୁଟେ ଜିନିଷ ଦେଖନ୍ ଯେ ଖାଲି ଇନେ ଜଷ୍ଟ କିନି କେତେଟା ରିପୋର୍ଟ ଖାଲି ଦେଇଛନ୍, ଖାଲି ପେସେଣ୍ଟର କେତେଟା ରିପୋର୍ଟ ମାନେ ଦେଇଛନ୍, ହେଁ, ଜାଦା କିଛି ବି ନାଇଁ ବଢ଼ବାର୍ ଇ ଯେତେ। ବାକି ଇ ଭିତରେ ଯେତ୍କି ରିପୋର୍ଟ ଦିଆଯାଏ, ଏଇ ଭିତରେ ନେକା ଆଉ ବହୁତ କିଛି ଆର୍ ଦେବାର ଥିଲା। ଆମେ ଯେତେବେଲେ ରେଫର ହେଲୁ, ସେମାନେ ଆଉ କିଛି ଦେବାର ଥିଲା, ଯେନେ କି ରୁକସାନାକେ କେନ୍ କେନ୍ ମେଡିସିନ ଦେଲେ, କାଣା କାଣା ଦିଆ ଯାଉଥିଲା, ତେବେ ତ ଯାଇକରି ଆମେ ସେ ଡକ୍ଟରକେ ସେ ଭୁବନେଶ୍ୱରରେ ଦେଖେଇ ଦେଇତୁ ଯେ ରୁକସାନାକେ ଏଇ ମେଡିସିନ ମାନେ ଦିଆଯାଉଛି। ସେମାନେ କାହିଁକି ନାଇଁ ଦେଲେ ଆମକେ? ଅଧା ଜିନିଷ କାହିଁକି ନାଇଁ ଦେଲେ ହସ୍ପିଟାଲରେ? ଆପଣ ମାନେ କ୍ୱେଶ୍ଚିନ୍ କର କି କାହିଁକି ନାଇଁ ଦିଆଗଲା? ଇଞ୍ଜେକ୍ସନ ଲଗାଉଥିଲା। କାଁ ଇଞ୍ଜେକ୍ସନ ଦେଲେ, କେନ୍ ମେଡିସିନ ଚାଲୁ ହେଲା? ଖାଲି ଅଧା ଜିନିଷରେ ଇଟା ହେଇଯିବା କି? ରୁକସାନାକେ ଜାନା ବି ଦେଇଦେବେ ତାଙ୍କର ଇଚ୍ଛା ନେ। ଷ୍ଟେରଏଡ ଦଉଛୁ ବୋଲୁଥିଲେ, କାଁ କାଣା ମାନେ ଦଉଛୁ ବୋଲୁଥିଲେ, ଦଉଥିଲେ ତ କାଁ କାଜେ ମତେ ସେ ରିପୋର୍ଟ ମାନେ ନାଇଁ ମିଲଲା? ଆପଣ ମାନେ ନିଜେ ପଚରାହନ୍ କି କାଁ କାଜେ ନାଇଁ ଦେଲେ ମତେ? କିଛି ନାଇଁ। ମୋର୍ ହିସାବରେ ଇ ମାନେ ପୁରା ସେମାନେ ସାଙ୍ଗେ ମିଶିଥିଲେ, ଆରୁ ଡକ୍ଟର ମାନେ ଇ ମାନେ ମିଶଲେ, ଆର୍ ମୋର୍ ଭଉଣୀକେ ମର୍ଡର କଲେ। ଆର୍ ମୁଇଁ ନିଜେ ଦୁଇ ଆଖିରେ ବି ଦେଖିଛେଁ, ମୋର୍ ଭଉଣୀକେ ମର୍ଡର କରିଦେଲେ। ମୋର୍ ଭଉଣୀ ଏତେ ଭଲ୍ ଥିଲା, ମୁଇଁ ଯଦି ଭୁବନେଶ୍ୱର ନେଇ କରି ଯାଇଥିତି ବେଲେ ସାୟଦ୍ ମୋର୍ ଭଉଣୀ ନେଇ ମରିଥିତା। ମୁଇଁ ସବସେ ବଡ଼ ଗଲତି କରିଦେଲି ଆର୍ ଆଶ ରଖଲି ଯେ ଇ ହସ୍ପିଟାଲରେ ମୋର୍ ଭଉଣୀର ଜୀବନ ବଚବା, ହେଲେ ନାଇଁ। ଇ ଡକ୍ଟର ମାନେ ବଚେଇ ପାରିଥିତେ ମୋର୍ ଭଉଣୀକେ। ସାପ ଚାବଲା ପେସେଣ୍ଟକେ ତ ବଚେଇ ପାରୁଛନ୍, ଏତେ ଜେହେର ଥିଲେ। ମୋର୍ ଭଉଣୀକେ ଯଦି ଭାବ, କିରା ନାଇଁ ଚାବିଥାଇ। ଏ ସୁଟିଂରେ 10ଟା 15ଟା ଲୋକ୍ ଯାଇଥିଲେ, ଖାଲି ଓନ୍ଲି ରୁକସାନାକେ ଚାବଲା। ବାକି ପିଲା ମାନକେ ଯାକେ ବି ନାଇଁ ଚାବୁ, କାକେ ବି ନାଇଁ ଚାବି। କାର ପେସେଣ୍ଟ ବି ଦେହ ଠିକ୍ ଖରାପ ନାଇଁ, କିନ୍ତୁ ରୁକସାନାର ଦେହ କେନ୍ତା ଖରାପ ହେଲା? ଆପଣ ମାନେ ନିଜେ ଭାବନ୍ କି କାହିଁକି ଏନ୍ତି ହେଲା। ବେଲେ ରୁକସାନାକେ ପୁରା ପ୍ଲାନିଂ କଲେ। ଯେତେବେଲେ ରୁକସାନା ଥ୍ରେଟିଂ ଦେଲା କୁସୁନାକେ, ତାପରେ ଏକ ସପ୍ତାହ ଭିତରେ ତାକେ ଡାକଲେ ସୁଟିଂ କରିଆ ବୋଲି କରି। ହେଟା ବି ତାର ଫ୍ରେଣ୍ଡ, କ୍ଲୋଜ ଫ୍ରେଣ୍ଡ ସୁଟିଂ କରେଇଛନ୍ ଇଟା ମାନେ। ଆଲେକ୍ସ ସିର୍ଫ ମତେ କଲ୍ କରିଥିଲା, ରାତିରେ କଲ୍ କରିଥିଲା, ଆଉ ମତେ କହିଥିଲା ଯେ କିଡ଼ା ତ ଗୁଟେ ବାହାନା, ଆର୍ ମୁଇଁ ଜାଣିଛେ ଯେ ରୁକସାନାକେ ସ୍ଲୋ ପଏଜନ ଦିଆଯାଇଛି। ସେ ଏତ୍କି ସିଓର କେନ୍ତା ଅଛନ୍? କି ଜାଣେ, ମୁଇଁ ନାଇଁ ଜାଣେ। ଯଦି ଜାଣିଛନ୍ ତ ଆସିକରି କାଏଁ ଯେ ନାଇଁ କହବାର୍? କିଛି ବି ନାଇଁ କହବାର୍। ବାକି ମୁଇଁ 100% ହେବି ଯେ ରୁକସାନାକେ ଦେଇଛନ୍। କାଁ ଯେ ବେଲେ ରୁକସାନା ସୁଟିଂରୁ ଆସଲା ପରେ ରୁକସାନା ଦେହ ଫାଷ୍ଟ ଫୁଲଲା, ତାପରେ ବଡି ଟିକେ ରେଡ୍ ରେଡ୍ ହେଲା, ତାପରେ ରୁକସାନାକେ ଖାଲି ୟେଲୋ ଉଲ୍ଟି ହଉଥିଲା, ୟେଲୋ ଉଲ୍ଟି ହଉଥିଲା ତାକେ, ଆର୍ ଜର ଜର ହଉଥିଲା। ଆର୍ ତାକେ ଧୀରେ ଧୀରେ ହେଲା, ଆର୍ 3-4 ଦିନ ଭିତରେ ଏକା ବହୁତ ସିରିୟସ ହେଇଗଲା ରୁକସାନା। 4 ଦିନ ଭିତରେ ରୁକସାନା ବଡି ପୁରା ଗିରି ଗଲା, ରୁକସାନା ଉଠବାର ବସବାର ବି ତାର ଆଗରୁ ତ କିଛି ଏମିତି ଅସୁସ୍ଥତା ନାଇଁ ଥାଇ। ନାଇଁ ଥାଇ। ଆର୍ ରୁକସାନାକେ କିଛି ବିମାରୀ ବି ନାଇଁ ଥାଇ। ତାକି ମୁଇଁ ତାକେ ନିଏ ବି ନାଇଁ ଦିଲେଇ ପାରଲି, ନା ତାର ପୋଷ୍ଟମର୍ଟମ କରି ପାରଲି। ପୋଷ୍ଟମର୍ଟମ ବି କରବି ବୋଲି ଇନାକେ ଆନଲି, ମତେ ବହୁତ ପ୍ରେସରାଇଜ ଦେଲେ, ମାନେ ସମସ୍ତେ ଇନେ ପ୍ରେସରାଇଜ କରିଛନ୍ ମତେ। ଯେନ୍ତା ଗାଡ଼ିରୁ ନିକଲିଲି, ମତେ ଠେଲି ଠେଲି କରି ଆନଲେ। କିଛି ବେଲେ ମିଡିଆକେ ବି କହବା ଲାଗି କିଛି ନାଇଁ ଦେ ବୋଲିକରି କହୁଥିଲେ। ମତେ ଖୁବ୍ ପ୍ରେସରାଇଜ ହେଲା କି ରୁକୁସୁନା ବାରେ ନେ କିଛି ନାଇଁ କହ ବୋଲିକରି। ସବୁଆଡୁ ମତେ ପ୍ରେସରାଇଜ ହେଲା ଆର୍ ପୋଷ୍ଟମର୍ଟମ ନାଇଁ କର ବୋଲିକରି। ବାକି ରୁକସାନା ମତେ କହିଥିଲା, ମୋର୍ ଭଉଣୀ ମତେ କହିଲା କି ମୋର୍ ସୋସିଆଲ ମିଡିଆର ଯେତେ ଫ୍ୟାନ୍ସ, ସେମାନେ ମୋର୍ ପରିବାର, ତୁଇ ସମସ୍ତଙ୍କୁ ଜଣେଇବୁ ବୋଲି। ଆଜି ହେତି ଲାଗି ତାକେ ମର୍ଡର କରାଯାଇଛେ। ସେ ହେନ୍ତା ନାଇଁ ମରି, ପୁରା ଦୁନିଆ ଯେତେ ତାଙ୍କେ ଭଲ ପାଉଥିଲେ, ସେ ଜାଣନ୍ ସବୁ ବୋଲିକିନା ମୁଇଁ ଇ ସଚ୍ଚାଇଟା ରୁକସାନାର ବାରେ ନେ କହିଲି। ସବୁ ଓଡ଼ିଆ ଯେତେ ଭାଇ ମାନକେ ସମସ୍ତଙ୍କୁ, ଦିଲ୍ଲୀର ବି ଯେତେ ଭାଇ ମାନେ କଲ୍ କରୁଛନ୍ ମତେ, दिल्ली से भी सब भाई लोग को बोलना चाहती हूँ कि जितने भी रुखसाना को मारा गया है और मैं नहीं बचा पाई, उस बहन इतना लड़ के भी नहीं बचा पाई और ये इतने शैतान लोगों से मैं नहीं लड़ सकती।